ନାରାୟଣ, ନାରାୟଣ, ଇ ରମ୍ଭା, ମେନକା, ଉର୍ବଶୀ, ଭୁର୍ବଶୀ ମାନେ ମର୍ତ୍ତପୁରେ ଫୁଦୁକ୍ ଫୁଦୁକ୍ ଡେଗଉଛତ୍ କେନ୍ତା କରି? ଇନ୍ଦ୍ର ଇମନକେ ଛାଡ଼ପତର ଦେଇଦେଲା ଯେ ମର୍ତ୍ତପୁରକେ ଆସିକରି ଡେଗଉଛେ। ନାଇଁ, ନାଇଁ, ଚାଲ, ଟିକେ ଇନ୍ଦ୍ର ପାଖକେ ଯିମା, ପଚରେ ଦେଖମା। ହଏ ହୋ ଇନ୍ଦ୍ର, ତମର ମାଇଝିର ସାଙ୍ଗେ ତମେ କିନ୍ଦ୍ରି ବୁଲୁଛ ଯେ ହିଆଡ଼େ ଦେଖିଯ, ମର୍ତ୍ତପୁରେ ତମର ନର୍ତ୍ତକୀ ମାନେ ଫୁଦୁକ୍ ଫୁଦୁକ୍ ଡେଗଉଛେ। କାଁ ହେଲା, ଦରମା ପତର କମ୍ ଦଉଥିଲ କେଁ? ଆଗ୍ ଫୁଟେ ବସ୍ ବୁଢ଼େ ହୋ, ମୁଇଁ ନାଇଁ ଜାନେ ଇ କଥା। ତମେ କେନ୍ ନର୍ତ୍ତକୀ ମନକର କଥା କହୁଛ ଯେ ମୁଇଁ ବିଲକୁଲ ବୁଝି ନାଇଁ ପାରବା। ନାଇଁ ବୁଝି ପାରବା? ତ ଚାଲ ହେନ୍ତାଲେ ମର୍ତ୍ତପୁରକେ ମୁଇଁ ତମକେ ଦେଖେଇ ନେମି, କେନ୍ତା ନର୍ତ୍ତକୀ ମାନେ ସେ ମର୍ତ୍ତପୁରେ ନାଚୁଛତ୍ ଯେ। ନାରଦ, ତମର କଥା ଶୁନିକରି ଆର୍ ଦମ୍ ଧରି ନାଇଁ ହେବା ନେ। ଚାଲ ଜଲଦି ଜଲଦି କରି ଯିମା। ଚାଲ ହେନ୍ତି ହେଲେ ରୂପ ରୂପା ବଦଲ। ହଏ ହୋ ନାରଦ, ତମେ ମଙ୍କି, ଡଙ୍କି, ହେନ୍, କୁକୁଡ଼ା, ନନସେନ୍ସ, ଇଡିୟଟ, ଛେଲ୍, ମେଢ଼ା, ଗାଏ, ଦାମୁର ସବୁ ହୋ। କେନ୍ତା କିନା ହୋ? ତମେ ମତେ କାଁ କରି ଠକି ଆନଲ? ମୁଇଁ କେଡ଼େ ଯତ୍ନେ, କେଡ଼େ ଶରଧାନେ ରମ୍ଭା, ମେନକା, ଉର୍ବଶୀ, ଭୁର୍ବଶୀ ମନକର ନାଚ ଦେଖୁଥିନି, କଲି ଯୁଗକେ ଧରି ଆନଲ, କେନ୍ ସେ ତମର ଇତିରଟା? କେନ୍ତା କେନ୍ତା ମାଲ୍ ମାନେ ଅଛେ ତମେ ଦେଖାମି ହୋ। ହଏ ହୋ, କେନ୍ତି କେନ୍ତିଟା ହୋ? ତମର ଉର୍ବଶୀ ଭୁର୍ବଶୀ ସବୁ ଫେଲ୍ ମାରି ଯିବେ। ମାର ଅଣ୍ଟା ହଲା ଦେଖିକିନା ହେଲା। ସତ୍ କହୁଛ ତ? ଆ ଦେଖ। ବାଃ, ଏନ୍ତା ବି ନାଚେତ୍ କେଁ ହୋ କଲି ଯୁଗର ନର୍ତ୍ତକୀ ମାନେ? ମୁଇଁ ନାଇଁ ଜାନିଥାଇ ବୁଆ ଗୋ। ଇନ୍ଦ୍ର, ତମେ ହେଲା ପରମ ହାରାମି ଲୋକ ହୋ। କାଏଁ ବୋଲେ ଦେଖ, ମୁଇଁ କେନ୍ତା କେନ୍ତା ମାଲ୍ ମାନେ ତମର କାଜେ ଆନି ପକଉଛେ, କିନ୍ତୁ ମତେ ତମେ ନନସେନ୍ସ, ଇଡିୟଟ, ରାସ୍କେଲ, ଫାସ୍କେଲ ସବୁ ହୁରି ଦଉଛ ହୋ। ହେଲା ପ୍ରଭୁ ନାରଦ, ହେଲା ପ୍ରଭୁ, ମୋର ଭୁଲ ହେଇଗଲା ପ୍ରଭୁ, ମୁଇଁ ନାଇଁ ଜାନିଥାଇ ପ୍ରଭୁ, ଇ କଲି ଯୁଗେ ଏନ୍ତି ଏନ୍ତି ଥିସି ବୋଲିକରି। ପ୍ରଭୁ, ତମେ ତ ଦୁନିଆ ବୁଲୁଛ, ହେଥିଲାଗି ତମେ ସବୁ କିଛି ଜାନୁଛ ପ୍ରଭୁ। ନାରାୟଣ, ନାରାୟଣ। ଦେଖ ଭଲ ଭାବେ ଟିକେ, ଆଉ ଟିକେ ଦେଖ, ହେଲା। ନାରଦ ପ୍ରଭୁ, ଇ ଖଚଡ଼ ଖଚଡ଼ ବାଜଲେ ଇ ମାନେ ଏନ୍ତା ଭୁରକୁଟି କରି ନାଚୁଛନ୍। ଆର୍ ଅଲଗା ଅଲଗା କାଁ ବାଜା ଅଛେ କି କଲି ଯୁଗେ? ଅଛେ ହୋ, ଡିଜେ ଅଛେ, ଡିଜେ। ଡିଜେ ଯଦି ବାଜବା ବଲେ ଇ ମାନେ ଏନ୍ତା ନାଚା ନାଚବେ ଯେ କାଦୋ ହେଇଯିବା। ଲାଷ୍ଟ କେ ତମେ କିନି ପ୍ୟାଣ୍ଟ ସାର୍ଟ ଖୁଲିକିନା ନାଚବାର ବେଲ୍ ନାଇଁ ନେ। ନାରଦ ପ୍ରଭୁ, ମୁଇଁ ତମର ଗୋଡ଼ ହାତ ଧରୁଛେ, ତମର ମୁଡ଼ିଆ ମାରୁଛେ ପ୍ରଭୁ, ମକେ ଇ ନାଚ ଟିକେ ହାଇ ନାଇଁ ଲାଗୁଛେ, ଆର୍ ଟିକେ ଲେଟେଷ୍ଟ ଡିଜାଇନର ଟିକେ ଦେଖେଇ ଦିଅ ପ୍ରଭୁ। ଦେଖେଇ ଦେମା, ଦେଖେଇ ଦେମା, ଦେଖି ପକ। ନାରଦ ପ୍ରଭୁ, ଇ କଲି ଯୁଗର ନର୍ତ୍ତକୀ ମାନେ ଏନ୍ତା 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 କରୁଛେ, କାଁ ଡିଜାଇନ ନାଚ ପ୍ରଭୁ? ତମେ ଏତ୍କି ନର୍ତ୍ତକୀ ଉର୍ବଶୀ ଭୁର୍ବଶୀ ମନ ଡ୍ୟାନ୍ସ ଦେଖୁଛ, ତମେ ନାଇଁ ଜାନି ପାରୁଛ? ନାଇଁ ପ୍ରଭୁ। ଇଟା ହେଲା ଆ କଲେ କଲେ, ଆ କଲେ କଲେ, କୁଚମି କୁଚମି ବସି ହୋ। ହେନ୍ତା କେ ପ୍ରଭୁ? ଏ। ବାଃ। ପ୍ରଭୁ, ଇ କଲି ଯୁଗର ନର୍ତ୍ତକୀ ମାନେ ଏନ୍ତା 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 କରୁଛେ, ହରେ କୃଷ୍ଣ ହରେ ରାମ ବୋଲୁଛେ ଯେ ସତେ ହଉଛେ କେ ରାମ ଆର୍ କୃଷ୍ଣ? ତମେ ବେଡ଼ା ଇନ୍ଦ୍ର ଗୁଟେ କେ ହୋ, ତମକେ ଇନ୍ଦ୍ର ପଦ କେନ୍ ଦେଲା ହୋ? ଏ ହୋ ବେଡ଼ା ଇନ୍ଦ୍ର, ଏନ୍ତା ଏନ୍ତା ନାଇଁ କରୁଛେ, ଅଣ୍ଟା ହଲେ ହଲେ କିନା ଏନ୍ତା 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 ନାଇଁ କରୁଛେ। ତାର ଅର୍ଥାତ୍ ଯେ ପିଲା ମାନକେ ଦେଖିକିନା ଉତ୍ତେଜିତ ହଉଛେ ବୋଲେ ନା ଏନ୍ତା ଡ୍ୟାନ୍ସ କରୁଛେ। ହରେ କୃଷ୍ଣ ନାଁ ନେ, ବୁଝିଲ? ହଁ ପ୍ରଭୁ, ବୁଝିଲି। ନାରଦ ପ୍ରଭୁ, ମକେ ତ ସବୁ ଡ୍ୟାନ୍ସ ବୁଝେଇ ଆଉଛ, ହେଲେ ଏନ୍ତା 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 ଏନ୍ତା, ଇଟା ଗୁଟେ କାଁ ଡ୍ୟାନ୍ସ ପ୍ରଭୁ? ତମେ ବେଡ଼ା ଇନ୍ଦ୍ର ଗୁଟେ, ତମକେ ବେଡ଼ା କେନ୍ ଇନ୍ଦ୍ର ବନାଲା ହୋ? ତମେ ବୁଝି ନାଇଁ ପାରବାର୍। ଇ ମାନେ ବୋଲୁଛନ୍ ଯେ ଏନ୍ତା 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 ବୋଲେ କାଣା ଜାନଛ? ସାର୍ ବୁନା, ତାର୍ ସାଙ୍ଗେ ଧାନ ବୁନା, ଇ ଡ୍ୟାନ୍ସ ମାନେ ଶିଖଉଛେ। ହେନ୍ତା କେ ପ୍ରଭୁ? ତମେ ନୂଆ ନୂଆ ଦେଖୁଛ, ଦେଖ କଲି ଯୁଗର କାଣା କାରନାମା ଚାଲିଛେ ଦେଖ। ନାରଦ ପ୍ରଭୁ, ମକେ 10 ବର୍ଷ ତଲେ ଧରି ଆନିଥିଲ ଇ ମର୍ତ୍ତ୍ୟପୁରକେ ଯେ ଖାଲି ପିଲାମାନେ ଖାଲି ନାଚୁଥିଲେ। ହେଲେ ଏବେ ଧରି ଆନୁଛ ଯେ ପ୍ରଭୁ, ଖାଲି ଟୁକେଲ ମାନେ ନାଚୁଛେ। ବାଇ ଚାନ୍ସ ଟୁକେଲ ମାନେ ମାସ୍କିଆ ଫାସ୍କିଆ ହେଇଗଲେ ନାଚଲା ମାନେ କେନ୍ତା କରୁଥିବେ ପ୍ରଭୁ? ହଏ ରେ ଇନ୍ଦ୍ର, ବେଡ଼ା ଇନ୍ଦ୍ର, ଇ କଲି ଯୁଗେ ଖତରନାକ ଖତରନାକ ଉଷୋ ମାନେ ମିଲସି, ବଟିକା ମାନେ ମିଲସି, ଜାନଛ କି ନି? ସେ ବଟିକା ମାନେ ଖାଇଦେବେ ଆର୍ ନାଚିଦେବେ ବଏଲେ ନାଇଁ ବାହାରେ। ନାରଦ ପ୍ରଭୁ, ନାଇଁ ବାହାରେ ବଏଲ ଯେ ତ ମୁଇଁ ତ କନଫ୍ୟୁଜନ ହେଇଗନି, କାଣା ନାଇଁ ବାହାରେ? ବୋଲେ ମାସ୍କିଆ ନାଇଁ ହୁଏ। ହେନ୍ତା ହେଲେ ପ୍ରଭୁ, ରମ୍ଭା, ମେନକା, ଉର୍ବଶୀ ଲାଗି ବି ପ୍ରଭୁ କେତେଟା ନି ଦେଇଥିମା, ବାଇ ଚାନ୍ସ କାମ ଦେବା ସ୍ୱର୍ଗପୁରେ। ବାଃ, ଇନ୍ଦ୍ର ବହୁତ ଚରକଟାଟା ରେ। ନାରଦ ପ୍ରଭୁ, ଏନ୍ତି ନର୍ତ୍ତକୀ ଯଦି ଆମର୍ ସ୍ୱର୍ଗପୁରେ ନାଚତେ ବୋଲେ ପ୍ରଭୁ, ମୁଇଁ ଏତ୍କି ସ୍ୱର୍ଣ୍ଣ ମୁଦ୍ରା ଫିକ୍ତି ଯେ ପ୍ରଭୁ ତୁପି ହେଇଯାଏତେ। କାଁ ଏନ୍ତା ଫନ୍ଦି କଥା ଏତେ ଠକୁଛ କାଁ ଯେ ହୋ ଇନ୍ଦ୍ର? ତମେ ତ କେତେ ଖାଇସ ଆର୍ କେତେ ହକ୍ସି ମାନେ ଦେଖସ ହୋ। ଇନ୍ଦ୍ର, ଠକବାର ଗୁଟେ ସୀମା ଥିସି। ତା ବୋଲି ତମେ ସ୍ୱର୍ଣ୍ଣ ମୁଦ୍ରା ନେ ପୁତି ଦେମି ବୋଲୁଛ ଯେ, ଏଟା ଗୁଟେ ଠିକ୍ କଥା କହୁଛ କି? ଠକବାର ଗୁଟେ ସୀମା ଅଛି। ପ୍ରଭୁ, ଗୁଟେ କଥା ଗୁଟେ କହେମି କେ ପ୍ରଭୁ? କୁହ, କୁହ। ଏ ଟୁକେଲ ଗୁଟେ ତ ବଢ଼ିଆ ଦିଶୁଛେ ପ୍ରଭୁ, ହେଲେ ତାର୍ ଟୁନେ ନାଇଁ କେ ପ୍ରଭୁ, ଲାଲ ଜର୍ଦର ଦିଶୁଛେ, ମକେ ତ ଲାଗୁଛେ ରକତ ପିଇ କରି ଆଇଛେ। ତମେ ବେଡ଼ା ବୋଲେ ବେଡ଼ାଟା, ଏତେ ପରମ ବେଡ଼ା ମୁଇଁ ଜାନି ବି ନାଇଁ ଥାଇ ହେଲା। ଇଟା ହେଲା କଲି ଯୁଗ, କଲି ଯୁଗ ନେ ଥୁତନାତି ଲିପଷ୍ଟିକ୍ ଘଷି ଦିଛେ, ଫ୍ୟାସନ ହେଇ ଦିଛେ, ଆରୁ ଇଟା ନାଚି ହେଇଛେ, ଯାର୍ ଦ୍ୱାରା କି ପିଲାମାନକେ ଦେଖିକିନା ଉତ୍ତେଜିତ କରବା ଆର୍ ପିଲାମାନକେ ଲାଇନ ମାରବା। ଉତ୍ତମ, ଅତି ଉତ୍ତମ। ହେ ଯୁବତୀ, ହେ ନର୍ତ୍ତକୀ, ତୁମର ନୃତ୍ୟ ଦେଖି ମୁଁ ଉତ୍ତେଜିତ ହେଇଗଲି, ଆଉ ଇଚ୍ଛା ହଉଛି ଆଲିଙ୍ଗନ କରିବା ପାଇଁ। ମତେ ମୋର୍ ମୁଡ୍ ମୁଡା ଗରମ ହେଇଗଲାନ ତମର ସାଙ୍ଗେ ଇନ୍ଦ୍ର, ତମେ ଏତେ ପରମ ବେଡ଼ା ବୋଲି ମୁଇଁ ସୋର୍ ନାଇଁ ପାଇତେ। କଲି ଯୁଗ କେ ଆସିଛ ହୋ, ଟିକେ ଭାବ, ଫାଣ୍ଟାଷ୍ଟିକ, ନାଇସ୍, ସୋ ସେକ୍ସି, ଏନ୍ତା ବୋଲିନା କୁହାଯାଏସି ହୋ। ଆର୍ ଯଦି ତମେ ଆଲିଙ୍ଗନ କରିବାର ଅଛି, ତମେ ଯଦି ଆଲିଙ୍ଗନ କରବାର ଅଛି ବୋଲେ ତାକେ ଭୁର୍ତାବାକେ ପଡ଼ବା, ତାକେ ମନାବାକେ ପଡ଼ବା, ତାହାପରେ ଭୁର୍ତେଇ ସାରଲ ବୋଲେ I hug you, I fuck you, ସବୁ କରିପାରବ ଇନ୍ଦ୍ର। ଇଟା ହେଲା କଲି ଯୁଗ। ହେନ୍ତା କେ ପ୍ରଭୁ? ହଇ। ପ୍ରଭୁ, ମୁଇଁ ଦେବରାଜ ଇନ୍ଦ୍ର ହେଇକରି ବି ପ୍ରଭୁ, ଇମନକର୍ ନାଚ୍ ଦେଖିକରି ସମ୍ଭଲେଇ ନାଇଁ ପାରୁଛେ। ଇଚ୍ଛା ହଉଛେ ମକେ କେନ୍ତା କେନ୍ତା କରିଦେ ବଲିଆ, ହେଲେ ଇ ମର୍ତ୍ତ୍ୟପୁରର୍ ଠେଙ୍ଗୁଆ ବଗୁଆ ମାନେ ପ୍ରଭୁ, କେନ୍ତା କରି ଇ ଲୋକକେ ଦେଖିକରି ସମ୍ଭଲେଇ ଦଉଛେ ପ୍ରଭୁ। ଦେଖି ଦେଖି ଅଭ୍ୟାସ ହେଇଗଲାନ ଇନ୍ଦ୍ର। ଲାଷ୍ଟ କେ ଯଦି ସହି ନାଇଁ ପାରଲେ ବୋଲେ ଲାଟ୍ରିନ୍ ଭିତରେ ସମି ଯାଉଛେ, ଆର୍ କାଁ କରବେ? କରବାର ଜିନିଷ କରି ଦଉଛେ। ଯଦି ଆପଣମାନକେ ଇ ଭିଡିଓଟା ଭଲ୍ ଲାଗିଛେ, ଭିଡିଓରେ କିଛି ଆପଣମାନେ ହସିଛନ୍, ଦୟାକରି ଭିଡିଓଟିକେ ଲାଇକ୍ କରିଦେବେ। ଯଦି ପାରବେ, ନିଜର ସାଙ୍ଗସାଥି ଭାଇ ବହେନ ମନକେ ଭିଡିଓଟିକେ ସେୟାର ମଧ୍ୟ କରିଦେବେ। ଧନ୍ୟବାଦ, ନମସ୍କାର।